ତ hello guys, welcome back to my new video. ତ ଆପଣମାନେ ଦେଖିପାରୁଥିବେ କି ଆପଣମାନେ ଥମ୍ବନେଲରେ ଦେଖିପାରୁଥିବେ କି ଇଟା ଗୁଟେ ରୋଷ୍ଟିଂ ଭିଡ଼ିଓ ହେ। ହଁ ଭାଇ, ଇଟା ଗୁଟେ ବହୁତ ବଢ଼ିଆ ରୋଷ୍ଟିଂ ଭିଡ଼ିଓ ହେ। ଆଉ ଏଛେନ୍ ଇ କଟିଆ ମାନେ କାଣା କାଣା କହେମା ଟିକେ ଶୁନବ। ଆଗେ ଭିଡ଼ିଓ ତୁମି ସବୁ ଆପଣମାନଙ୍କୁ ବତେଇଦେବି, କଟିଆ ମାନେ ଯାହା ଅଛନ୍ ନି, ସବୁ ଶୁନି ପକାବେ ଏକେ। ତ ଚલો ଆଜିର ଭିଡ଼ିଓକେ ବିନା ଦେରି କରି ଜଲ୍ଦି ଜଲ୍ଦି କର୍ମା ଷ୍ଟାର୍ଟ। କଣ ସେ ଜୁନିୟର ଆର୍ଟିଷ୍ଟଟା ଜୋଜୋ, ତାକୁ ତ ସେକିବି ତା ଗାଲକୁ ମାରି। ରେ ବୁଆ ରେ, ଇ 60 ବର୍ଷିଆର ବବାର କଥା ଶୁନିକରି ମୁଇଁ ଡରି ଗଲି ରେ ବୁଆ। ଜୋଜୋକେ ମାରବା ପରେ, ଯୋଗେଶ ଜୋଜୋକେ। ତାର ମୁହୁଁ ଦେଖିଥିଲା ବେଲେ 60 ବର୍ଷିଆ, ତାର ଗାଡ଼ି ଥି ଆବାର୍ କେ ତ ଗାଡ଼ିରେ ପେଟ୍ରୋଲ ସରିଯିବା, ତେଲ ଭରବାର୍ ଲାଗି ପଇସା ନାଇଁ ଥିବା, ଜୋଜୋ ନିକେ ହେବା ପରେ। ବାବୁ, ପୂର୍ବ ଓଡ଼ିଶାର ଲୋକ୍ ପୂର୍ବ ଓଡ଼ିଶାରେ ରହିବୁ, ଆଉ ପଶ୍ଚିମ ଓଡ଼ିଶାର ଲୋକ୍ ପଶ୍ଚିମ ଓଡ଼ିଶା। ସମ୍ବଲପୁର, ଝାରସୁଗୁଡ଼ା ଆଉ ସୁନ୍ଦରଗଡ଼, ବଲାଙ୍ଗୀର, ବୁଝଲୁ? କାଟିଦେବେ ପୁରା। ହେଥିର୍ଲାଗି ହେ କଥା ନି କହେବୁ, ବୁଝଲୁ? ଜୁନିୟର ଆର୍ଟିଷ୍ଟ କାଣା, ତୋର୍ ଘରକେ ଢୁକିକରି ପିଟବେ, ବୁଝଲୁ? ହେଥିର୍ଲାଗି କଲେଇ କରି ରହେବୁ। ଏନ୍ତା ଛାଡ଼ିଦେବି କହୁଛୁ କେଁ ତତେ? ଦେଖବୁ କେନ୍ତା ହଉଛେ ଯେ। ଇ ଭିଡ଼ିଓ ଆଗକେ ଆଗକେ ଦେଖ ନ, କେନ୍ତା କର୍ମା ଏତେ ଟିକେ ଦେଖବ। ତ ଚલો ଆଉ ଗୁଟେ ନେକ୍ସଟ। ଆବେ ଜୋଜୋ, ତୋ ମୁହଁକୁ ଦେଖିଛୁ ଯେମିତି କଳା ବିଲୁଆ, ମେଣ୍ଢା ଘିଆ କଳା କୋଉଠିକାର। କହୁଛି ଯୋଗେଶ। ଏ ବୁଆରେ, ଯୋଗେଶ ଜୋଜୋକେ କଲା ବିଲୁଆ ବୋଲସି। ତୁଇ ତ ଦେଖ ରେ, 10 କେଜି ମେକଅପ୍ ମାଖିକରି କେତେ ସୁନ୍ଦର ନି ଦିଶବାର, ଆଉ ଯୋଗେଶ ଜୋଜୋକେ କଲିଆ କହେସି। ଏ ବୁଆ, ତୁଇ ତ ବଢ଼ିଆ ଦିଶୁଛୁ ବୋଲୁରି। ଶଲା 50,000 ମେକଅପ୍ ମାରିକରି ଫେର୍ କଲିଆ ଦିଶୁଛୁ, ଆଉ କାହାକେ କହୁଛୁ ଯେ? ଦେଖ ନ। ହେନ୍ତା ନି ମାର ତୁ ମେକଅପ୍, ଦେଖ ନ କେନ୍ତା ଦିଶୁଛୁ ଯେ। ଲା, ହେ ଚୁନ୍ ମାରିଦେଲେ ପଛେ ଆଉ ସୁନ୍ଦର ଦିଶନ୍ ଛେଲ୍ ମାନେ। ଆମର୍ ଛେଲ୍ ମାନେ ଯେନ୍ ଅଛନ୍ କି ନି, ହେ ଛେଲ୍ ମାନକେ ଚୁନ୍ ମାରିଦେବି, କଲିଆ ଛେଲ୍ କେ ଯେ ଧୋବ୍ ଦିଶବା। ଆଉ ତୋର୍ ଲେଖେ, ମାନେ ସତରେ ଭାଇ, ହେଥିର୍ଲାଗି ଟିକେ ସୁଧରି ସୁଧରା କରି ରହ। ପଶ୍ଚିମ ଓଡ଼ିଶା ଲୋକ୍ ଜାନିଛ ତ କେନ୍ତା ହେସି ଯେ, ଚିରି ଦେବେ, ବୁଝଲ? ହେଥିର୍ଲାଗି ଆଉ କମେଣ୍ଟ ନି ମାର, ବୁଝଲ? ଓଡ଼ିଆ ଫିଲ୍ମ ପଶ୍ଚିମ ଓଡ଼ିଶା ସେ ଗୁଟେ ବି ରିଲିଜ୍ ହେଇନି, ବୁଝଲ? ଓଡ଼ିଆ ଫିଲ୍ମ ପୁରା ବନ୍ଦ। କଟକିଆ ଫଟକିଆ ସବୁ ଯାହା ଅଛେ ପଲେଇ ଯାଅ, ନାଇଲେ ବହୁତ ମାଡ଼ ପଡ଼ବା, ସବୁ ହେବା, ଜାନିଛ ତ? ଚલો। ଲାଙ୍ଗୁଏଜ ଯୋଉ ତାକୁ ଡବ୍ କରାଗଲା, ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। ପଶ୍ଚିମ ଓଡ଼ିଶା। ଏ ବୁଆ, ଇ ନନି କାଁ ବୋଲଛେ? ବୁଲସିଟ୍ ନନସେନ୍ସ ବୋଲଛେ। ତୁଇ କେତେ ବଡ଼ କଥା କହି ଜାନସୁ ରେ, କହ ତ ପହିଲେ। ଯୋଗେଶ ଜୋଜୋକେ କହୁଛୁ, ଦେଖ ନ, ତୁଇ ବାବୁ, ତୁଇ ତ ନନି, ତୋର କଥାଟା ପହିଲେ କହି ଦେଖ ନ। ର, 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 ଥଣ୍ଡା ଥଣ୍ଡା ଲାଗୁଛି ୟାର। ଇଟା ଗୁଟେ ଆନିଛେ କାନ ଖୁଚାଟେ ଯେ, ଇଟା ପିନ୍ଧି ଦେସି, ଭଲ୍ ଦିଶବି କି ନି ଯେ, ଏନ୍ତା କଲେ ଭଲ୍ ପିନ୍ଧି ଦେଇଥିସି ନା ହୋ, କି ନି ପିନ୍ଧେ? ନାଇଁ ପିନ୍ଧେ ହୋ, ଥଣ୍ଡା ଥି ଭିଡ଼ିଓ ବନେଇଦେମା, ରଖିଦଉଁ ଇଟାକେ। ତ କାଁ ବୋଲୁଥିଲା ଇ ନନି? ଏଛେନ୍ ଦେଖ, ଇ ନନି କାଁ ବୋଲବା ଯେ, ଏଖେନ୍ ଦେଖ କାଁ ବୋଲଛେ ଯେ। ଡାଉନ୍ ଦେଖିବାକୁ ଚେଷ୍ଟା କରୁଛି, ସେମିତି କିଛି ବି ମୋର ଇଣ୍ଟେନସନ। ଏଖେନ୍ କେନ୍ତା ଲାଗଲା? ଏଖେନ୍ କୁହୁଲା କେଁ? ହେଥିର୍ ଲାଗି ଏଖେନ୍ କେନ୍ତା କହୁଛୁ? ଆଗନୁ କହେତୁ କି ନି ହେଟା ଯେନ୍ କହୁଥିଲୁ ଟା? ହେଁ? ବାବୁ, ସମ୍ବଲପୁର ଝାରସୁଗୁଡ଼ା ଲୋକ୍ ଚିରି ଦେବେ, ବୁଝଲୁ, ଦେଖିକରି କହେବୁ। ମୋଟିଭ୍ ନି ଥେ ତୋର୍ କହେବାର୍। କହେବାର୍ ମୋଟିଭ୍ ସବୁ ବାହାରବା ଏଛେନ୍, ହେଥିର୍ ଲାଗି କଲେ କଲ୍ ଥିବୁ। ପଶ୍ଚିମ ଓଡ଼ିଶା, ପଶ୍ଚିମ ଓଡ଼ିଶା। ଆଉ ଭିଡ଼ିଓ କେ ଲାଇକ୍ ଟିକେ କର ଭାଇ ମାନେ। ଇ ଟୁକେଲ୍ ଜାନୁଥିବା କେନ୍ତା ଲାଗୁଥିବା ତାର୍ ମନ୍ ଯେ। ବୁଝଲ? ଆଏ କି ନି କହ ଭାଇ, କମେଣ୍ଟ ଥି ଲେଖିଦିଅ ପୁରା ଜୟ ଶ୍ରୀରାମ ଆଉ ଜୟ ମା ସମଲେଇ। ଆଏ କି ନି? ମୋର ଜୁହାର, ମୁଇଁ ସୋନପୁରର। ଆଉ ମୁଇଁ ଗୁଟେ କଥା କହେବାର୍ ଲାଗି ଚାହୁଁଛେ, ଯେନ୍ତା ଆମର ସମ୍ବଲପୁରୀ ଫିଲ୍ମ କେ ବାଇକଟ୍ କରୁଛନ୍ ଓଡ଼ିଆ ମାନେ, ଆମେ ବି ଓଡ଼ିଆ ଫିଲ୍ମ କେ ବାଇକଟ୍ କରମୁ। ଆରୁ ନଭେମ୍ବର 15 ତାରିଖ ସୋନପୁରେ ଅଲ୍ ପଶ୍ଚିମ ଓଡ଼ିଶା ଷ୍ଟ୍ରାଇକ୍ ହେବା, ଖାସ୍ କରି କଟକିଆ ମାନଙ୍କର ଏଣ୍ଟ୍ରି ନାଇଁ କରିଦଉନ୍ ଏନ୍ତେ। ସବେ ମୋର୍ ସାଙ୍ଗେ ଗୁଟେ ସ୍ଲୋଗାନ ଦେବେ। ସୁନା ମାଟିର ଛୁଆ। ଏକ ନମ୍ବର କଥା କହେଲୁ ଭାଇ, ଇ କଥାଟା ମୁଇଁ କେଭୁନୁ ଶୁନବାର୍ ଲାଗି ଚାହୁଁଥିଲି। ନଭେମ୍ବର 15 ତାରିଖ ଯାହା ସମ୍ବଲପୁରିଆ ଅଛ, ସଭେ ବି ଯିବ, ଯେନ୍ଟା କି ମୁଇଁ ଫେର୍ ଯିବି, ମୁଇଁ ଫେର୍ ଗୁଟେ ସମ୍ବଲପୁରିଆ ହେ, ସମ୍ବଲପୁରୀ ଛୁଆ, କୋଶଲ ମାଟିର ଛୁଆ, ହେଥିର୍ ଲାଗି ମୁଇଁ ଫେର୍ ଯିବି। ଆଉ ତମେ ବି ଯେ ଯେ ତମର ଦେହେ ତୋର ରକତ ଅଛେ ତ ଯିବ, ନାହେଲେ ନି ଯିବ, ବୁଝଲ? ଆଉ କଟକିଆ ଫଟକିଆ ଦିଶିଛ ନି, ନି ଦିଶବ ହେନେ, ବୁଝଲ? ନାହେଲେ କାଣା ହେବା ଯେ କହି ନି ପାରେ ମୁଇଁ ଭାଇ। ସବୁ ଆମର୍ ଜାନିଛ ତ କୋଶଲ ଛୁଆ କେନ୍ତା ଯେ ଜାନି ପାରୁଥିବ, ଆଉ ହେନକେ ଭୁଲ୍ ଥି ବି ଯିବାର୍ ଲାଗି ନି ହେବ, ନାହେଲେ ଜାନବ। ଆଉ ଲାଷ୍ଟରେ ସ୍ଲୋଗାନଟା ଟିକେ ଶୁନି ପକ, ଜୟ ଶ୍ରୀରାମ, ପୁରା ଶୁନୁ ତ ଜୟ ଶ୍ରୀରାମ ସ୍ଲୋଗାନ ଏଖେନ୍ କେନ୍ତା ପଡୁଛେ ଦେଖ। ଓଡ଼ିଆ ଫିଲ୍ମ କାଣା କଟକି ଫଟକି ପଶ୍ଚିମ ଓଡ଼ିଶାରେ ଚଲେ ନାଇଁ। ଏମାନେ ଆପଣମାନେ ନ୍ୟୁଜ୍ ଏଛେନ୍ ମାଧ୍ୟମରେ ଦେଖୁଥିବେ ଗୁଟେ କଥା କି ମାନେ ପହେଲେ ନିଜେ ଇନେ ସେ ଜୁଏ ବଲାଲା ବାଗିର୍ କାମ କଲେ, ଦମକଲ ଗାଡ଼ି ଡାକଲା ବାଗିର୍ କାମ କରିଛନ୍। ଆଉ ଏଛେନ୍ ନିଜେ ସେଥିର୍ ସମାଧାନ ଲାଗି ଇନୁ ମନୋଜ ମିଶ୍ର ଆଜ୍ଞାକେ ସେନକେ ଡାକିକରି ସମାଧାନ କର୍ମା କହୁଛନ୍। ସେଥି ଇମାନଙ୍କୁ ଆଉ କିଛି ଚାରା ନି ନ, କାଏଁ ଲାଗି ସେ ଗରା ଜାନଲେ ନ, ପଶ୍ଚିମ ଓଡ଼ିଶା ବିନା ଓଡ଼ିଶା କିଛି ନୁହେଁ। ଆଉ ଆମେ ତ ସବୁବେଲେ ଡିମାଣ୍ଡ ଥିଲା ଆଗନୁ ସ୍ୱତନ୍ତ୍ର କୋଶଲ ରାଜ୍, ସ୍ୱତନ୍ତ୍ର କୋଶଲ ରାଜ୍ ଚଲବା। ଆଗାମୀ ଦିନ ଥି ଆଜ୍ ଯେନ୍ତା ସିନେମା ହଲ୍‌ରେ ଓଡ଼ିଆ ଫିଲ୍ମକେ ବନ୍ଦ କରବାର୍ ଲାଗି ସବୁନ ନାରା ଉଠୁଛେ, ଆଗାମୀ ଦିନରେ ଆମେ ଅପେରା କି ଓଡ଼ିଶା ସାଂସ୍କୃତିକ କେନ୍ସି କାର୍ଯ୍ୟକ୍ରମ ବି ଚଲି ନି ଦଉଁ। ଇଟା କୋଶଲ ସେନାର ସବୁବେଲେ ପ୍ରତିବାଦ ରହେବା ହିଁ ରହେବା। ତ ଗାଇସ୍, ଏଣ୍ଡ ଭିଡ଼ିଓ ନେ ମୁଇଁ ଆପଣମାନଙ୍କୁ ଆଉ ଗୁଟେ କଥା କହେବି କି ଇ ଭିଡ଼ିଓ ବନାବାର ମୋଟିଭ ହେଲା, ମାନେ ଇ କଟକିଆ ମାନେ ଯେନ୍ ଅଛନ୍ କି ନି, ନିଜକେ ନିଜ୍ ବହୁତ ବଢ଼ିଆ ସୁପରଷ୍ଟାର ଭାବି ପକାଲେ। ମାନେ ଇ କାଣା ବୋଲସନ୍ କି ଆମର୍ ଜୋଜୋ ଭାଇକେ ଏତ୍କି କିଛି କହେବାର୍ ନି ଥିଲା। କାଁଜେ କହେବେ ଏତ୍କି ଭାଇ କହ ତ? ସେ ବି ଗୁଟେ ଆକ୍ଟର ଏ, ଆମର ପଶ୍ଚିମ ଓଡ଼ିଶାର ଗୁଟେ କଳାକାର ଏ, ବହୁତ ବଡ଼ କଳାକାର ଏ। ତାଙ୍କେ ଘରେ ଘରେ ଜାନିଛନ୍, ଆମର ଛୁଆ ପିଲାନୁ ଜାନିକରି ଯାହା ସଭେ ଜାନିଛନ୍, ଘରେ ଘରେ ଜାନିଛନ୍। ଉମାକାନ୍ତ ବାରିକ ହେଇଗଲା, ଯୋଗେଶ ଜୋଜୋ ହେଇଗଲା, ସଭେ ଘରେ ଘରେ ଜାନିଛନ୍ ଭାଇ। ଆଉ ହେନ୍ତା କହେବ କଟକି ଏ, ତମର ଗାନା ସରିଯିବା। ଆଉ ଯେ ଗାନା ଗାଏଲା ପଶ୍ଚିମ ଓଡ଼ିଶା ଜାନି ପକାବା ଯେ କାଣା ହଉଛି ଯେ। ଆଉ ଓଡ଼ିଆ ଫିଲ୍ମ ଫେର୍ ନି ଚଲେ, ଆଉ ବନନି, ଇ ଛାଡୁଛ ବୋଲେ ତମର ପୂର୍ବ ଓଡ଼ିଶା ନେ ପୂର୍ବ କରୁଥ, ଆଉ ଇ ପଶ୍ଚିମ ଓଡ଼ିଶା କେ ଆଇଲା ବୋଲେ ଚିରି ଦେବେ, ବୁଝଲ? ଦେଖି ତ ଆଶା କରୁଛେଁ ଗାଇସ୍, ଆପଣମାନଙ୍କୁ ଇ ରୋଷ୍ଟ ଭିଡିଓଟା ବହୁତ ବଢ଼ିଆ ଲାଗିଥିବା। ଯଦି ବଢ଼ିଆ ଲାଗା ଆଉ ସମ୍ବଲପୁରିଆ ଛୁଆ ହୋ ତମେ, ତ ଭିଡିଓ କେ ଲାଇକ୍ କରବ ଅର୍ ଚ୍ୟାନେଲ୍ ଥି ଯଦି ନୂଆ ଅଛନ୍ ଭାଇ, ଟିକେ ସବସ୍କ୍ରାଇବ କରିଦେବ, ମତେ ବି ସପୋର୍ଟ କର। ମୁଇଁ ଆଉ ବଢ଼ିଆ ବଢ଼ିଆ କଣ୍ଟେଣ୍ଟ ଆନବି, ଆଉ ଦୁଇ ଚାରିଟା ରୋଷ୍ଟିଂ ଭିଡିଓ ବନାବି, ଯେନ୍ଟା କି କଟକିଆକୁ ପୁରା କନ୍ଦେଇ ଦେମା। ଇ କୁଲିଆ ସଲେ ବହୁତ ଭୁକୁଛନ୍ ନା, ଏଖେନ୍ ଭୁକାମା ଯେ ପୁରା। ଏଖେନ୍ ଦେଖ ନ, କଟକିଏ ଘରୁ ବାହାରି ନି ପାର, ପଶ୍ଚିମ ଓଡ଼ିଶା ନେ ଫେର୍ ଯାହା ଅଛନ୍ ସବୁ ହାଁ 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 କରବ, ଏଥିଲାଗି କଲେ କର ହେବ, ବୁଝଲ? ତ ଆଜିର ଭିଡିଓ ଏତେ ହିଁ ଥିଲା, ବାକି ଭିଡିଓ କେ ଲାଇକ୍ ଜରୁର କରବ। ତ ଚलो नेक्स्ट वीडियो में मिलते हैं, तब तक के लिए टाटा, बाय बाय। ତ ଆଶା କରୁଛେଁ ଗାଇସ୍, ଆପଣମାନଙ୍କୁ ଇ ରୋଷ୍ଟ ଭିଡିଓଟା ବହୁତ ବଢ଼ିଆ ଲାଗିଥିବା। ଯଦି ବଢ଼ିଆ ଲାଗା ଆଉ ସମ୍ବଲପୁରିଆ ଛୁଆ ହୋ ତମେ, ତ ଭିଡିଓ କେ ଲାଇକ୍ କରବ ଅର୍ ଚ୍ୟାନେଲ୍ ଥି ଯଦି ନୂଆ ଅଛନ୍ ଭାଇ, ଟିକେ ସବସ୍କ୍ରାଇବ କରିଦେବ, ମତେ ବି ସପୋର୍ଟ କର। ମୁଇଁ ଆଉ ବଢ଼ିଆ ବଢ଼ିଆ କଣ୍ଟେଣ୍ଟ ଆନବି, ଆଉ ଦୁଇ ଚାରିଟା ରୋଷ୍ଟିଂ ଭିଡିଓ ବନାବି, ଯେନ୍ଟା କି କଟକିଆକୁ ପୁରା କନ୍ଦେଇ ଦେମା। ଇ କୁଲିଆ ସଲେ ବହୁତ ଭୁକୁଛନ୍ ନା, ଏଖେନ୍ ଭୁକାମା ଯେ ପୁରା। ଏଖେନ୍ ଦେଖ ନ, କଟକିଏ ଘରୁ ବାହାରି ନି ପାର, ପଶ୍ଚିମ ଓଡ଼ିଶା ନେ ଫେର୍ ଯାହା ଅଛନ୍ ସବୁ ହାଁ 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 କରବ, ଏଥିଲାଗି କଲେ କର ହେବ, ବୁଝଲ? ତ ଆଜିର ଭିଡିଓ ଏତେ ହିଁ ଥିଲା, ବାକି ଭିଡିଓ କେ ଲାଇକ୍ ଜରୁର କରବ। ତ ଚलो नेक्स्ट वीडियो में मिलते हैं, तब तक के लिए टाटा, बाय बाय।